ଡାକମା। ସତେ କାଁ? ବାହାର। ଗୋମାତାଙ୍କୁ ସେବିଲେ ସିନା ପିତା ଭେଟ ପାଏ। ହଏ, ହଏ। ଅନାଦି ଦରିଆ ହେଲେ ହାଡ଼ି ଦିଏ ଖାଏ। ଜୟ ସିଆ ରାମ, ସିଆ ରାମ, ଜୟ ଜୟ ରାମ। ମାମୁଁ ଗୋ, ଓହୋ। ଡାକମା ଗୋ ପିଲା। ହଁ, ହଁ। ସତେ ଡାକମା। ଡାକମା ଲୋ। ସତେ କାଁ? ଗୋମାତାଙ୍କୁ ସେବିଲେ ସିନା ପିତା ଭେଟ ପାଏ। ଅନାଦି ଦରିଆ ହେଲେ ହାଡ଼ି ଦିଏ ଖାଏ। ଜୟ ସିଆ ରାମ, ସିଆ ରାମ, ଜୟ ଜୟ ରାମ। ଜୟ ସିଆ ରାମ, ସିଆ ରାମ, ଜୟ ଜୟ ରାମ। ଆମର ଆକାଶ ଭାଇ ଆମର ଲୀଳା କଳାରେ କିମ୍ବା ରାଧା କଳାରେ ଆମର ଆଜ୍ଞା ଆସିକରି କିଛି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି, ବୋଲ ଆନନ୍ଦେ କବା। ହରି ବୋଲ। ଆଉର ବାଡ଼ି। ହରି ବୋଲ। ନନୀର କେନ୍ତା ହେଇଛି ଜାଣିଛ? କେନ୍ତା ହେଇଛି? କହିଦେମି। ହଁ। ହୋ କରୁଣା ସାଗର ହରି ଜୟ ହେ ଶ୍ରୀରାମ। ଯେ ନାମ ଧରିଲେ ତନି ନ ପାରିବ ଯମ। ସିଆ ରାମ, ସିଆ ରାମ, ଜୟ ଜୟ ରାମ। ସିଆ ରାମ, ସିଆ ରାମ, ଜୟ ଜୟ ରାମ। ମହାପ୍ରଭୁ ଆମର ଡାକୁଥିଲେ, କାଁଯେ ମାମୁଁ ଘରକୁ ପତ୍ର ନାଇଁ କାଁ? ସତେ କେଁ? ଜେନା ଗୋ ମାମୁଁ ଗୋ, ଇହାଦେ ମୋର୍ ବଉଟା ମହାପୁରୁଷ ଶୁନଲେ କାଁ ବୋଲୁଛେ? କାଁ ବୋଇଲ? ତଥାପି ରେ ଶୁନ। ଜେନା ଗୋ ପିଲା। ଆରେ କେନ୍ତା ଗୋଟେ ଆଗ ଶୁନବେ? କେନ୍ତା କରି? ହଏ। ଯଦି ଭାବ ହଉଛେ ନି ଶୁନଲେ, ଟିକେ ରସେଇ ଫସେଇ ଫସେଇ ରସେଇ କରି ରାଖିଦିଅ। ନା ଗୋ ମା, ଆଜି କଲି ଯୁଗେ ଏଇ ମହାପୁରୁଷ ମାନେ କେନ୍ତା ବି ଡାକବାକେ ପଡୁଛି। ହଁ, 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 ହଁ। କେନ୍ତା? ଏ ମା, ଇ ମହାପୁରୁଷ ମାନେ ଫସା ଫସି ହେବାର ଲାଗି ଇ ନର ମାନେ ଏବେ ଉଝଲିଆ ପଲୁଛନ୍ ପାଇଛୁ। ସତେ ବୋଲ। ହଁ। ଯେନ୍ତା ଡାକଲେ ଶୁନବେ। ଏ ବହୁ। କାଁ ବୋଇଲେ ଲୋ? ଏ ମାମୁଁ ଘରେ କାଁ ବୋଲଛ ଜାନଛ କେଁ? ତମର ଘରକେ କହିଦେବ ଯଦି, ମହାପୁରୁଷକେ ଟିକେ ରସେଇ ବସେଇକି ଡାକବେ ବୋଲେ, ତାରପରେ ମହାପୁରୁଷ ଶୁନବେ ବୋଲୁଛନ୍। ସତେ କାଁ? ହଏ ରୋ। ତାହେଲେ ରସେଇ ବସେଇକି ଡାକମା ରେ ବନି। ଡାକମା। ସତେ ଡାକମା। ହାରାଦିରୁ ପାତୁଇ ମାଗୋ, ଏ ମୋର ଦୟାମୟୀ ମା। ସେମେଲତଲ ରାନୀ ତୁଇ ଗୋ, ସମଲେଇ ଗୋ ତୋରେ ନା। ତୋର ଦୁଆରେ ଡାକୁଛେଁ ଗୋ, ତୋର ଦୁଆରେ ଡାକୁଛେଁ ଗୋ, ହରି ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ଗୋ, ହରି ଦେଖା ଦେ ଗୋ ମା। ମାମୁଁ ଗୋ, ଡାକମା ଗୋ ପିଲା, ତତେ ଡାକମା, ଆରାଦିରୁ ପାତୁଇ ମା ଗୋ। ଆରାଦିରୁ ପାତୁଇ ମା ଗୋ, ଏ ମୋର ଦୟାମୟୀ ମା। କେନ୍ତା ହେଇଛି ଜାଣିଛ ରେ ବନି? କେନ୍ତା ହେଇଛି? କହିଦେମି। ହଏ ଲୋ। ସତ୍ତା କହିଦେମି। ହଁ। ଆରାନୀ ସେ ଗୁଭା ମନ୍ଦାର, ଆ ଲାଲ ମନ୍ଦାର ରମ୍ଭାର, ଚଢ଼ାମି କରି ତତେ ମା, ଜାନିଛେ ଧୂପ ଜାଗର। ଆରାନୀ ସେ ଗୁଭା ମନ୍ଦାର, ଲାଲ ମନ୍ଦାର ରମ୍ଭାର, ଚଢ଼ାମି କରି ତତେ ମା, ଜାନିଛେ ଧୂପ ଜାଗର। ବାଜେ ଘଣ୍ଟ ହୁଲାହୁଲି, ତୋର ଗୁଡ଼ି ପଡୁଛେ ଉଛୁଲି, ବାଜେ ଘଣ୍ଟ ହୁଲାହୁଲି, ତୋର ଗୁଡ଼ି ପଡୁଛେ ଉଛୁଲି, ମା ମୋର ଆଶା କରିଛେ ପୁରା। ତୋର ଦୁଆରେ ଡାକୁଛେ, ତୋର ଦୁଆରେ ଡାକୁଛେ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେ ଗୋ, ତୋର ଦୁଆରେ ଡାକୁଛେ ଗୋ, ଥରେ ଦେଖା ଦେ ଗୋ ମା। ଏ ମା। ନନୀ ଲୋ। ମହାପୁରୁ ଆମର ଶ୍ରୀ ଦେଖା ଯେ ମଙ୍ଗରକୁ ପତ୍ର ଲେଖା। ସତେ। ଓହୋ। ଜେନା ଗୋ ମାମୁ। ଓ! ଇହାଦେ ବଡ଼ ବଡ଼ ମହାପୁରୁ ଚଲେ କାଁ ବୋଲଛେ? ଏ ମା, କେଣା କେ ମହାପୁରୁ ଶୁନବେ ରେ ମା? ହଏ। ଶୁନଲା, ଶୁନଲା ବୋଲେ ବିଚକେ ତ ଛୁତିନି। ସତେ। ହଏ, ହଏ। ଏଟା ବି ଠିକ କହୁଛ। ହଁ, ହଁ। ଯେ ଆର୍ କେନ୍ତା ଗୁଡ଼ା ମୁଁ ବୋଲେ ଶୁନବେ? ଆର୍ ପରେ ଡାକି ଦିଅ, ଆର୍ ପରେ, ଆର୍ ପରେ। ଆର୍ ପରେ ଡାକଲେ ଶୁନବେ? ହଏ, ହଏ। ଆଗ ସତେ ଶୁନବେ। ହଏ, ମାନି ଯେ। ଆଗ ଯଦି ନାଇଁ ଶୁନବେ ବୋଲେ? ଘରକେ ଯିମା, କାଁ କରମା? ହେନ୍ତା କାଁ? ହଏ, ହଏ। ନନୀ ଲୋ, କାଁ ବୋଲୁଛନ୍ ବନି? ଏ ମାମୁଁ ଘର କହୁଛନ୍ ଯେ ତମର ବୋଉକେ କହିଦିଅ, ମା କେ ଆର୍ ଥରେ ଡାକବେ। ଆର୍ ଥରେ ଡାକଲେ ମା ଆର୍ ଥରେ କେ ଶୁନବେ ବୋଲୁଛନ୍। ସତେ କାଏଁ? ହଁ। ହେନ୍ତା ହେଲେ ଆର୍ ପରେ ଡାକମା। ଡାକମା। ସେ ମାଙ୍କୁ ଟିକେ ଡାକମା। ଡାକମା। ସତେ ଡାକମା। ମା ତୋର ଆଖେ ପାଖେ ମତେ ରଖିଥିବୁ ଗୋ। ମା ତୋର ଛତରୁଡ଼େ ମତେ ରଖିଥିବୁ ଗୋ। ତତେ ଇଷ୍ଟ ଦେବୀ ବୋଲି ସତେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋରେ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ ମୋରେ ସିଂହ ବାହିନୀ। ସେ ମା କାଣା ପାଇଲେ ଖୁସି ହେସନ୍ ଜାନିଛ ଗୋ ପିଲା? କହିଦେ, କହିଦେ ମା। କହିଦେମି। ହଁ, ହଁ। ସତେ କହିଦେମି। ହଁ, ହଁ। ଆର ମନ୍ଦାର ମାଲେ ମାଲେ ରାଧା ବସି, ମହାମାରୀ ଗୋ। ନନୀ ଲୋ। ଏନ୍ତା ଡାକି ଡାକି କରି ସକାଳ ପାଇଗଲେ ବି। ହଁ। ଅଥା ହେଇଗଲେ ବି ମହାପୁରୁ ନାଇଁ ଶୁନନ୍। ହଏ, ହଏ। ଆର ଯାଉଁ ଯିମା ନ। ସତେ କେଁ? ମାମୁଁ ଗୋ। ଓଏ, ଓଏ। ଡାକି ଡାକି ସକାଳ ପାଇଗଲେ ବି ମହାପୁରୁ ମୋର ବହୁତ ଡାକି, ମୋର ଡାକ ନାଇଁ ଶୁନନ୍। ହଏ, ହଏ। ଆରେ ଆମେ ଘରକେ ଯାଉଛୁ ନ ପିଲା। ଏ ମା, ତମେ ଯିବ ନ ପୁତା? ଓଏ। ସତେ ଯିବ? ସତେ। ତାହେଲେ ଚାଲି ବସ, ମୁହଁ ଖରା ହେଇଯିବା। ଏ ବୋଉ। ଚାଲି ବସ, ଚାଲି ବସ। ଯିମା, ଚାଲ। ସତେ କାଁ? ହଏ। ଚାଲ, ଚାଲ। ଆଗୋ ଫୁଲସୁଙ୍ଗି, ନାଗୋ ଦିଲବାଲି, ନାଗୋ ପପୋ। କେତେବେଳେ ବାଟେ ବାଟେ ଡେରି ନାଇଁ ହେବ ବୋଲି କହେସି। ମୋର କଥା ମାନସୁ। କାଁ ହେଲା? ତମର କାଁ ହେଲା? ଯେ ଇ ମୋର୍ କୁଟୁମ୍ ମାରବୁ କେଁ ତୁଇ? କାଁ ହେଲା? ମୋର୍ କୁଟୁମ୍ କେ ମାରବୁ? କିଏ କହେଲା ତମକେ ଦୁଆର ବନ୍ଧ, ଦୁଆର ବନ୍ଧ ଡେରି ହେଇଥିବ ବୋଲିକି? ତୁଇ ବାଟେ ଖଟ୍ ମାରିଛୁ କି ମୁଇଁ ବାଟେ ଖଟ୍ ମାରିଛେଁ? ମା, ଛୁଆ ମାନଙ୍କର ଲାଗି ମୁଇଁ ବାଟେ ଖଟ୍ ପାରଲି। ହେଥିର୍ ଲାଗି ବାଟେ ଖଟ୍ ମାରବୁ ନାଇଁ। ତମର ଆଖି ନାଇଁ ଦେଖୁ। ମଦ ମଦୁଆ ଲୋକ୍ କେତେବେଲେ ମଦ ପୁତାଟେ ପିଇକିରି ଆଇମୁ ଆମେ। ହଏ। ଶୁନି ବୋଉ। ସତେ। ବାଟେ ଖଟ୍ ନି ପାର, ବାଟେ ଖଟ୍ ନି ପାର। ଯେ ଆଗୋ ମାମୁଁ। ଓ। କାଁ ହେଲା ଫେର୍ ଡାକିଦେଲ? ଯେ ତମେ କାଁ କରବାକେ ଆଇଲ? ମା, କାହାକେ ଡାକିଦେଲ? ତୋର୍ ନେ ମୋର୍ କାମ ନାଇଁ ନ। ଆର୍ କାଁ ନେ ଅଛି? ଆଗରୁ କାମ ସରିଛେ। ହଁ। ଏ ତମର ବହୁକେ ଡାକ, ତାର୍ ନେ ଘା ଅଛି। ମା, ମୋର୍ ବହୁ ନେ ତମର ଇ ନିଶା ରାତ କାଇଁ କାମ? କାଁ କାମ ଡାକି ଦିଅ। ସତେ କେଁ? ହଁ, ହଁ। ତାହେଲେ ଡାକିଦେମି। ହଁ, ହଁ। ଯେ ବହୁଲେ।